ସମ୍ବଲପୁରୀ ବ୍ଲଗ ଦାସ କ୍ରିଏସନର ଆର୍ ଗୁଟେ ନୂଆ ବ୍ଲଗ। ଦେଖିପାରୁଥିବେ, ଏବେ ଜଷ୍ଟ ଇଟା ଯାଇଥିଲି ମାର୍କେଟ, ସେ ସାମାନ ସାଇକେଲରେ ଏକା। ଗାଡ଼ି କାଁ କରୁଛନ୍ କି ସିଜ୍ କରିଦଉଛନ୍, ନା ତ ନୋଟ୍ କରିଦଉଛନ୍ ନମ୍ବର ପ୍ଲେଟ୍। ଯେନ୍ ମାନେ ସ୍ପିଡ ପଲଉଛନ୍, ପଛେକା ସେମାନଙ୍କୁ କିଛି ବି ଲେଟର ପଠେଇ ପାରନ୍। ସେଥିର୍ଲାଗି କାଏଁ ଯେ ରିସ୍କ ନେଇଯିମା, ଶିଖିଛୁ ତ ସାଇକେଲ। ଆର୍ ଯେନ୍ ଜିନିଷ ଗୁଟେ ଶିଖିଥିଲେ ଯେନ୍ତା କେବେ ବି କାମ ଆଏସି, ଆଜି ସାଇକେଲ ଶିଖାଟା କାମ ଦଉଛେ। ଦିନ ଥିଲା ଆମେ ମାଇଲ ମାଇଲ ସାଇକେଲ ଚଲେଇ ପାରୁଥିଲୁ, ଆର୍ ଏହେଦେ କାଣା କେ କଧରା ଲାଗ୍ବା। ତ ଆସିଛେ ସାମାନ, ଟିଫିନ ସରଲାନ, ଚକୁଳି ହେଇଛେ। ଆଉ ମା ବନେଇ ଦେଇଥିଲେ ଚକୁଳି। ମୁଇଁ ଆସଲା ପରେ ମାର୍କେଟରୁ ତାଙ୍କର୍ ଲାଗି ଟିକେ ଭଜା ଭୁଜି କରିଦେଲି, ଭଜା ଶାଗ। ନୂଆ କଥା ଇଟା ହେଇଛେ କି କେଶୁ ନାଇଁ ଉଠବାର୍ 2 ଦିନ ହେଲା। 8-9 ବାଜୁଛେ, ହେଦେ ବାଜଲାନ 8:30, ବାକି ସେ ନାଇଁ ଉଠବାର୍ ତାଲି ନିଘୋଡ଼ ନିଦେ ଶୁଇଛେ। ଟିକେ ସାନ୍ ଇଆଡ଼ୁ ସିଆଡ଼ୁ କାମ ରହିଯାଇଛେ, ମୁଇଁ ସାରିଦେସି, ଫେର୍ ବତାମି ଆଜି କାଣା କାଣା ମିଲଲା, କାଣା କାଣା ନାଇଁ ଯେ। ତ କଣ୍ଟିନ୍ୟୁ କରୁନ୍ ବ୍ଲଗ, ଆପଣଙ୍କୁ ଫେର୍ ଭେଟୁଛେ ଟିକେ ବେଲ୍ ପରେ। जय गणेश जय गणेश जय गणेश पाहि माम्। जय गणेश जय गणेश जय गणेश रक्ष माम्। जय गणेश जय गणेश जय गणेश पाहि माम्। जय गणेश जय गणेश जय गणेश रक्ष माम्। ଏଟା ଗାଧି ଗୁଧା କରି ଆସଲି ନ, ଆଉ ନାନୀ ଘରେ ଗୁଟେ ପୂଜାଟେ ଥିଲା, ତ ତରସରେ ଗାଧି ଗୁଧା କରି ଆପଣଙ୍କର ସାଙ୍ଗେ କଥା ହେମି ବେଲେ ନାଇଁ କଥା ହେଇପାରିଲି। ଆଉ ଯେ ପଲାଲି ସେନକେ, ସେନ ମୁଡ଼ିଆ ମୁଡ଼ିଟେ ମାରଲି, ଦେଖୁନ୍ ଚନ୍ଦନ ଟିକାଟେ ବି ମାଖିଛେଁ। ଏଟା ଆସଲି ନ, ଖାନା ପିନା ତ ସବୁ ବନି ସାରଲାନ ଆମର, ଖାଲି ଭଜା ଟିକେ ଛାନମୁ ଆଉ ଖାଇଦେମୁ ଆଜି। ହେଦେ ଗୁରୁବାର ଏ, କିଛି ସ୍ପେଶାଲ ନାଇଁ ହେଇ। ତ ଚାଲୁନ୍, ଆଜି ଯେନ୍ ଯାଇଥିଲି ସାଇକେଲ କରି ମାର୍କେଟ, କାଣା କାଣା ଧରିକିରି ଆସିଛେଁ, ଆପଣଙ୍କୁ ଦେଖାମି। ଚାଲୁନ୍ ଦେଖମା କାଣା କାଣା ଆସିଛେ ଆଜି ଯେ। ଆଉ ଇଟା ଯେନ୍ କୁଲାରେ ଅଛେ, ଇଟା ସକାଲୁ ଜୁଇଁ ନେଇ ଆସିଥିଲେ, ଟମାଟୋ କିଲେ ଆନିଥିଲେ, ଆଉ ପିଆଜ ଶାଗ ଟିକେ ଆନିଥିଲେ, ଆଉ ପୁଟଲ ଆନିଥିଲେ। ତ ମୁଇଁ ଖାଲି ଟମାଟୋ ଆନଲି, ଆଉ ବାକିଟା ନାଇଁ ଆନି। ତ ଇଟା ମୁଇଁ ଆନିଛେଁ ବନ୍ଧାକୋବି ଗୁଟେ। ଇଟା ବାଟୁ ଗୁଟେ କିରାନା ଦୁକାନରୁ କଷ୍ଟାର୍ଡ ଧରି ଆସିଛେଁ, ବନାବାର୍ ଲାଗି କିଛି। ଏଟା ଧନିଆ ପତର, କାକୁଡ଼ି, ଆଉ ଏଟା ଲାଉ। ଲାଲ୍ ଚନା ଟିକେ ଆନିଛେଁ, ଯେବେ ଗୁପଚୁପ୍ ବନାମି ଦେମି। ଆଉ ଆରଟା ମୋର୍ ଫେଭରେଟ୍ ହଉଛେ ଶାନ୍ତି ଆସି, ମତେ ମିଲିଗଲା ତ ମୁଇଁ ନେଇ ଆସଲି। ଟମାଟୋଟା ଏନ୍ତା ଝୁଡ଼ିରେ ଆମେ ରଖସୁଁ, ତ ସେଟାକେ ସାଇଡ଼ରେ ରଖିଦେଲି। ଆଉ ଆପଣଙ୍କୁ ଆଗରୁ ଏକା ଦେଖିଥିଲି, ପିଆଜ ଆଲୁ ଗୁଟେ ଝୁଡ଼ିରେ ଆମେ ରଖସୁଁ, ଆଉ ଅଦା ଲେସୁନ ଗୁଟେ ଥିରେ ରଖସୁଁ। ତ ଇଟା ମୁଇଁ ଭାଗ କରିକି ରଖି ଦଉଛେଁ, ଯେନ୍ଟା ଯେନ୍ନ ଦୁଇ ସାଇଡ଼ରେ ଦୁଇ ଝୁଡ଼ି ରଖିଦେଲି, ଆଉ ବେଗ୍ ମଝିରେ ରଖିଦେଲି, ଯେନ୍ଟା ବାହାରବା ସେଟା ସେ ଝୁଡ଼ିକେ ଇଟା ଯିବା। ଲେମ୍ବୁ ଟିକେ ବି ନେଇ ଆସିଛେଁ, ପାଇଲି ଯେ, ସେଟା ବି ଫଳ ଦୁକାନରୁ ପାଇଲି। ଆଉ ବାକି ବେଗରେ ରହିଗଲା, ସବୁ ସେଟିଂ ହେଇଗଲା, ରଖି ଦଉଛେଁ ଏଟା ପିଆଜ ଲେସୁନ ତାର ଥାକେ। ଆଉ ବାକି ଯେନ୍ ପରିବା ରହେଲା ସେଟା ହଉଛେ ଭେଣ୍ଡି ଆଉ ମିର୍ଚା, କଞ୍ଚା ମିର୍ଚା। ସେଟାକେ ବାରବାକେ ପଡ଼ବା, ଦୁଇଟା ହିଁ ବେଗରେ ବିଛି ହେଇକିରି ପଡ଼ିଛନ୍। ତ ଚାଲୁନ୍, ଏଇଟା ଡବା ଆନିଛେଁ, ମିର୍ଚାର ଡବା। ଢେଣ୍ଟିଟା ଖୁଣ୍ଟି ଦେଇକିରି ଏଥିରେ ରଖିଦେମି। ଢେଣ୍ଟିଟା ଖୁଣ୍ଟି ଦେଇକିରି ଡବାରେ ରଖବେ ବେଲେ ବେଶୀ ଦିନ ମିର୍ଚା ଯାଏସି, ଆଉ ଢେଣ୍ଟି ସାଙ୍ଗେ ଥିଲେ ବହୁତ ଜଲ୍ଦି ଶୁଖି ଯାଏସି। ଏଇଟା ମୁଇଁ ଟିଫିନ୍ ଗୁଟେ ଆନଲି, ଆଉ ସେଥିରେ ଭେଣ୍ଡି ଯାକର ମୋର୍ ରଖି ଦେଇଥିମି, ଆଉ ପରେ ଫ୍ରିଜକେ ନେଲା ପରେ ଏଟାକେ ଜରି ଗୁଟେରେ ଭରିଦେମି ଭିତରେ। ତ ଇ ଆକାରେ ମୁଇଁ ଦୁଇଟାକେ ସେପାରେଟ୍ କରିଦଉଛେଁ। ଭେଣ୍ଡି ମିଲଲେ ସେ ଟିଫିନରେ ରଖୁଛେଁ, ଆଉ ମିର୍ଚା ମିଲଲେ ସେଟାକେ ଖୁଣ୍ଟି ଦେଇକିରି ଡବା ଭିତରେ ଭରି ଦଉଛେଁ। ଏନ୍ତା ଆକାରେ ସବୁକେ ଭରିଦେମି ଏବେ। ତ ହେଇଗଲା ମୋର୍ କାମ ଫିନିଶ୍। ଏଟା ମିର୍ଚା ଡବା ବି ବନ୍ଦ କଲି, ବେଗକେ ବି ତାର୍ ଜାଗାରେ ରଖଲି। ଆଉ ଏବେ ଯିମି ଫ୍ରିଜକେ, ଫ୍ରିଜ ବି ଟିକେ ସଫା କରବାର ଅଛେ, ସଫା କରିକରି ସବୁ ପନିପରିବା ଏଟା ଭରିଦେମି ସେ ଭିତରେ। ଫ୍ରିଜକେ ପୁରା ସଫା କରିଦେଲି ନ, ଦେଖିପାରୁଥିବେ। ଆଉ ଏଥିରେ ତାର ଯେନ୍ ରେକ୍ ମାନେ ଅଛେ, ଏଥିରେ ମୁଁ ଗୁଟେ ମ୍ୟାଟ୍ ପକାସି। ଦେଖୁନ୍, ଏଟା ବ୍ଲୁ କଲର୍ର ମ୍ୟାଟ୍, ଏଟା ଆନଲି ନ। ଏଟା ମୁଁ ଅନଲାଇନ୍ ମଗେଇଥିଲି ଫ୍ଲିପକାର୍ଟରୁ, ଆପଣ ବି ଚାହିଁବେ ବେଲେ ମଗେଇଦେବେ। ଇଟା ଯଦି ପକେଇଦେମା ବେଲେ ବେଶୀ କିଛି ସଫା କରବାକେ ନାଇଁ ପଡ଼େ। ଇଟାକେ ଏକା 7 ଦିନେ ଘା ଘିଚି ଦେବେ ଆଉ ଧୁଇ ପୁଛିକିନା ରେଥିକିନା ଫେର୍ ଇନ ରଖିଦେଇ ପାରବେ। ମଇଲା ଯେତେ ଇତାର ଉପରେ ପଡ଼ିଥିସି। ଇଟା ମତେ ବହୁତ ଏକା ପସନ୍ଦ ଲାଗ୍ସି। ପୁର୍ନା ସାମାନ ଯାହା ଥିଲା ରଖି ଦଉଛେଁ ଡବା ମାନଙ୍କୁ। ଗୁଟେ ଥି ଥିଲା ହେଣ୍ଡୁଆ, ଆଉ ଗୁଟେ ଥି ଥିଲା ସର, ଯେନ୍ଟା କି ଘିଅ ମରା ହେବା। ଆଉ ତାର୍ ସାଇଡ୍ରେ ଥିଲା ଆଜିର୍ ପିଠଉ, ଚକୁଳି ଯେନ୍ ସକାଲୁ ଟିଫିନରେ ହେଇଥିଲା, ଅଗଲି ଯାଇଥିଲା, ତ ରଖିଦେଇଛେଁ। ମୋର୍ ପାଏନ୍ ବୁତଲ ବିନା ମୁଇଁ ରନ୍ଧା ଘରେ ରହି ନାଇଁ ପାରେ। ଆଉ ଏଇଟା ପାଏନ୍ ବୁତଲ ରଖିଛେଁ, ପାଏନ୍ ଟିକେ ଟିକେ ପିଉଛେଁ ଆଉ କାମ୍ ଧାମ୍ ସବୁ କରୁଛେଁ। ଏଇଟା ଭିନେଗାର ବୋତଲଟେ ଥିଲା, ସାଇଡ୍ରେ ରଖିଦେଇଛେଁ। ଡୋର୍ରେ ଦେଖିପାରୁଥିବେ, ତଲେ କଫି ଗୁଟେ ରଖିଛେଁ, ଉପରେ ସସ୍ ମାନେ ଅଛେ, ଆଉ ସାଇଡ୍ରେ ଯେନ୍ ଦୁଇଟା ଡବା ଅଛେ, ହେଥିରେ କଡି ଅଛେ। ଗୁଟେ କଡି ଆଚାର ବାଲା ଲେସୁନ୍ ଅଛେ, ଆଉ ଗୁଟେଟା ପ୍ଲେନ୍ଟା। ତିହାର୍ ବାହାର୍ ହେଲେ ସେଥିରେ ପକାବାର୍ ଲାଗି ଆମ୍ବିଲ୍ ଫାମ୍ବିଲ୍ରେ। ଏବେ ତଲର୍ ଥାକେ ରଖିଦେଲି ନ ଟମାଟୋ ଆଉ ଭେଣ୍ଡି। ଭେଣ୍ଡିକେ ପଛେକା ଗୁଟେ ଜରିରେ ଟ୍ରାନ୍ସଫର୍ କରିଦେମି, ଇହାଦେ ଖାଲି ରଖିଦେଇଛେଁ। ଆଉ ମୁଇଁ ଧନିଆ ପତର୍ ଏନ୍ତା କରି ରଖ୍ସି, ହେଲା, ଗୁଟେ ଗ୍ଲାସ୍ଟେ ନେସି, ପାଏନ୍ ରଖ୍ସି ଆଉ ହେଟାକେ ସାଇଡ୍ରେ ରଖିଦେମି। ବାକି ମତେ ଏନ୍ତାଟା ଟିକେ ପସନ୍ଦ ନାଇଁ ଲାଗେ। ଆଉ କିଛି ଯଦି ତରିକା ଜାନିଛନ୍ କିଏ ବୋଇଲେ ପ୍ଲିଜ୍ ମତେ ଟିକେ କମେଣ୍ଟରେ ବତେଇଦେବେ, କେନ୍ତା ବେଶୀ ଦିନ ତକ୍ ଫ୍ରେଶ୍ ରହେବା ଯେ। ସବୁ ପନିପରିବା ଯାହା ବି ମୁଇଁ ଆପଣଙ୍କୁ ଷ୍ଟାର୍ଟିଂରେ ଦେଖେଇଥିଲି, ସବୁ ଏବେ ତଲର୍ ଥାକେ ଯେନ୍ନ ପନିପରିବା ରଖ୍ସନ୍ ରଖିଦେଲି। ଆଉ ଭେଣ୍ଡିକେ ବି ଜରିରେ ରଖ୍ମି ବୋଲୁଥିଲି, ତ ଭେଣ୍ଡି ଆଉ ପୁଟଲ୍ ଯେନ୍ ଥିଲା ସେଟାକେ ଜରିରେ ରଖିଦେଇଛେଁ, କାରଣ ସେଟା କେନ୍ କେନ୍ ସନ୍ଧିରେ ପଶିଯିବେ, ଦରକାର ଥିଲା ବେଲେ ନାଇଁ ମିଲେ। ଆଉ ହେଇଗଲା ରେଡି। ଆଉ ଇ ସବୁ ଜିନିଷଟା ଫ୍ରିଜ୍ ବନ୍ଦ କରି କରି କରାହେସି, ମୋର୍ ଫ୍ରିଜଟା ବି ଅନ୍ ହେଇଗଲା। ମତେ ବି ଦେଖିପାରୁଥିବେ, ଅଥାର୍ ମାଡ଼କେ ଝାଲମଏଲ୍ ସବୁ ଫିଟି ଗଲାନ। ତ ଚାଲୁନ୍ ଆଜି ରେସିପିକେ ଯିମା। ଆଜି ମୁଇଁ ବନଉଛେଁ ଭେଜ୍ ଚାଉମିନ୍ ଆଉ ତାର୍ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରମି। ଇଥିର୍ ଲାଗି ପହେଲା ଆମକୁ ଆମର୍ ଯେନ୍ ନୁଡଲ୍ସଟା ଅଛେ, ମାନେ ଚାଉମିନଟା ଅଛେ, ସେଟାକେ ସିଝାବାର୍ ଲାଗି ପଡ଼ବା। ଆଉ ଇଟା ମୁଇଁ ଗୁଟେ ବଡ଼୍ ଗଞ୍ଜଟେ ନେଇଛେଁ, ସେଥିରେ ପାଣି ନେଇଛେଁ, ଇଥିରେ ଟିକେ ଦେମି ନୁନ୍, ଆଉ ଟିକେ ଦେମି ତେଲ୍। ଇଟା ଦେଲେ ଛାଡ଼ି ଛାଡ଼ି ହେଇକିନା ନୁଡଲ୍ସଟା ବଢ଼ିଆ ଆକାରେ ସିଝସି। ଆଉ ଇଟାକେ ଏଦେ ଫୁଟବାର୍ ଲାଗି ମୁଇଁ ଛାଡ଼ିଦେମି। ପାଣିଟା ମୋର୍ ଖୋଲୋ ଖୋଲୋ ଫୁଟିଗଲାନ, ଆଉ ଇଥିରେ ଏବେ ଦେମା ଆମର୍ ସେ ଚାଉମିନଟା। ଇଟା ମୁଇଁ ଲୋକାଲ୍ ଚାଉମିନ ନେଇଛେଁ, 20 ଟଙ୍କା ପ୍ୟାକେଟ୍ ମିଲସି ଆମର୍ ଇନ। ଆଉ ଯଦି ବିଗ୍ ବଜାର ଫିଗ୍ ବଜାର ଗଲେ ମୁଇଁ ସେ ନୁଡଲ୍ସ ମାନେ ବି ଆନସି ଯେନ୍ଟା ମିଲସି, ବଟ୍ ନର୍ମାଲି ଇଟା ହିଁ ଭଲ୍ ଲାଗ୍ସି। ଇତାର୍ ଦୁଇ ପ୍ରକାର ଆଏସି, ଗୁଟେ ପତଲାଟା ଆଏସି, ଗୁଟେ ମୁଟାଟା। ଯେଭେ ଯେନ୍ଟା ଦୁକାନଦାର ପାଖେ ଥିବା ସେଟା ସେ ଦେସି। ବାକି ଇଟା ପତଲାଟା ପୁରା ମୁଇଁ ଆନିଛେଁ। ଆଉ ଇଟାକେ ସବୁ ଏନ୍ତା ବୁଡ଼େଇ ଦେବେ। ଇଟା ବେଶୀ ବେଲ୍ ନାଇଁ, ପାଏନ୍ ଅଲରେଡ଼ି ଗରମ୍ ଅଛେ। ଥଣ୍ଡା ପାଏନ୍ରେ ଦେବେ ବେଲେ ସେଟା ବତରି ଯାଏସି, କେଭେ ବି ନାଇଁ ଦେବେ। ଖୋଲୋ ଖୋଲୋ ପାଏନ୍ ଫୁଟଲା ପରେ ଇଟାକେ ପକେଇଦେବେ ଆଉ 5 ମିନିଟ୍ ଲାଗି ଛାଡ଼ିଦେବେ। ଇଟା ବଢ଼ିଆ ଆକାରରେ ଏବେ ଫୁଟିଗଲାନ, ଆଉ ମୁଇଁ ଚେକ୍ କରିଦେସି ଇଟା ହେଲାନ କି ନାଇଁ ହେବାର୍ ଯେ। ମୋର୍ ହିସାବେ ଇଟା ପୁରା ହେଇଗଲାନ। ଏବେ ଇଟାକେ ଛାନବାର୍ ଲାଗି ମୁଇଁ ନେଇଯିମି। ଏନ୍ତା ଜାଲି ଗୁଟେ, ଇଟା ଭାତ୍ ଛାନଲା ଜାଲି ଏ, ଇଟାକେ ଆଉ ଗୁଟେ ଗଞ୍ଜ ଉପରେ ମୁଇଁ ଇଟା ବସେଇ ଦେଇଛେଁ। ଆଉ ଇତାର୍ ଉପରେ ସେ ଆର ଗଞ୍ଜଟା ଆନିକିନା ଢାଲିଦେମି। ଦେଖୁନ୍, ପୁରା ଗରମ୍ ଅଛେ, ଆଉ ଏନ୍ତା ଗରମ୍ ଥିବା, ଆଉ ଯଦି ଇଟାକେ ଛାଡ଼ିଦେବେ, ଇଟା ପୁରା ବିଲି ଯିବା। ତ ଏହେଦେ ପାଏନ୍ଟା ଢିଲି ଦେମା, ଆଉ ଇଟାକେ ଯେତେ ପାରମା ଥଣ୍ଡା ପାଏନ୍ରେ ଧୁଇବାର୍ ଷ୍ଟାର୍ଟ କର୍ମା। ଇତାର୍ ଆଗରୁ କାଁ କର୍ମି, ଇ ଯେନ୍ ଛାନଲାଟା ଅଛେ, ଇଟାକେ ପହେଲା ସେ ପୁର୍ନା ଗଞ୍ଜ ଯେନ୍ ଅଛେ, ସେନ୍କେ ଟ୍ରାନ୍ସଫର୍ କରିଦେମି, ଆଉ ସେଥିରେ ପାଏନ୍ ଛିନବାର୍ ଷ୍ଟାର୍ଟ କର୍ମି। ଦେଖୁନ୍, ଏଥିରେ ପକେଇଦେଲି। ଏବେ ମୋର୍ ଟେପ୍ଟାକେ ମୁଇଁ ଢିଲି ଦେମି। ଯେତେ ପାରବେ ଇଟା ପୁରା ଥଣ୍ଡା ହେବାର୍ ତକ୍ ଇଟାକେ ଧୁଇବେ, ନା ତ ଇଟା ଫେର୍ ଘେ ବିଲି ଯିବା ଆଉ ବିଲକୁଲ ବି ଚାଉମିନ ଭଲ୍ ନାଇଁ ହୁଏ। ଇଟା ଦେଖୁନ୍, ଟେପ୍ର ପାଏନ୍ ଢିଲି ଦେଲିନ, ଆଉ ଇତାର୍ ପୁରା ବହୁତ ଗରମ ହାୱା ଇଥିରୁ ବାହାରୁଛେ। ଏଥିରେ ବିଲକୁଲ ବି ହାତ୍ ନି ଦେବେ, ହାତ୍ ପୁରା ପୁଡ଼ି ଯିବା, କାରଣ ଏହେଦେ ଚାଉମିନ ଗରମ ଅଛେ, ଆଉ ପାଏନ୍ ଯେନ୍ଟା ମିଶୁଛେ ସେଟା ବି ତାର୍ ସାଙ୍ଗେ ଗରମ ହେଇଯାଉଛେ। ତ ମୁଇଁ ଏଇଟା ପିଠା ପାତିଆଟେ ଧରିକିନା ଏଟାକେ ଗୁଲେଇ ଦଉଛେଁ, ଥଣ୍ଡା କରବାର୍ ଲାଗି ଟ୍ରାଏ କରୁଛେଁ। ସେ ପାଏନ୍ ଯେନ୍ ଗରମ ପାଏନ୍ ଥିଲା ସେଟାକେ ଫିକି ଦେଲିନ, ଆର୍ ଆର୍ଘା ଏଇଟା ଫେର୍ ପାଏନ୍ ପକଉଛେଁ, ଯେନ୍ଟାକି ପୁରା ଥଣ୍ଡା ଅଛେ। ଆଉ ବଢ଼ିଆ ଆକାରେ ଏଇଟା ହେଇଗଲାନ। ଏଟାକେ ଭଲସେ ଟିକେ ଖଦଖଦେଇ ଦେବେ ଏନ୍ତା ହାତେ, ଯେନ୍ତା ଛଡ଼ା ଛଡ଼ା ହେଇଯିବା। ଏବେ ଏଇଟା ପୁରା ଥଣ୍ଡା ହେଇଗଲାନ। ଏଟାକେ ଫେର୍ ଆର୍ଘା ସେ ଯେନ୍ ଭାତ୍ ଛନା ଆମର ଅଛେ ସେଠି ଛାନିଦେମା। ଏଇଟା ହେଇଗଲା। ଇଟାକେ ହେଦେ ସାଇଡ୍ରେ ରଖିଦେମା, ଯେତେବେଲେ ଚାଉମିନ କର୍ମା ଇଟା ଫେର୍ ଦରକାର। ଇଥି ଟିକେ ମୁଇଁ ତେଲ୍ ଦେଇ ଦଉଛେଁ, ଆଉ ଏନ୍ତା ଗୁଲେଇ ଗୁଲା କରି ଏଟାକେ ଏବେ ସାଇଡ୍ରେ ରଖିଦେମି। ତ ଚାଲୁନ୍ ଏବେ ରେଡ଼ି କର୍ମା ଆମର୍ ଚାଉମିନ୍କେ। ସେଥିର୍ ଲାଗି ମୁଇଁ ଇଟା ମୋର୍ ଫ୍ରାଇଂ ପ୍ୟାନ୍ ନେଲିନ, ଆଉ ଇଟା ଇଥିରେ ପକାଲି ମୁଇଁ ତେଲ୍। ଏବେ ଇଥିରେ ପକାମା ବହୁତ ସାରା ପିଆଜ୍। ଲମ୍ବା ଲମ୍ବା କାଟବେ, ସାନ୍ ସାନ୍ ନାଇଁ କାଟବେ। ଏଥିରେ ପକାଲି ସିମଲା ମିର୍ଚ, ସେଟା ବି ଲମ୍ବା ଲମ୍ବା କାଟିଛେଁ। ଗାଜର ପକେଇଛେଁ, ସେଟା ବି ଲମ୍ବା ଲମ୍ବା। ଆଉ ତାର୍ ପରେ ପକାଲି ମୁଇଁ ବନ୍ଧାକୁବି, ସେଟା ବି ଲମ୍ବା ଲମ୍ବା କାଟିଛେଁ। ଇତାକେ ଏବେ ଆମେ ଭାଜବାର୍ ଷ୍ଟାର୍ଟ କର୍ମା। ହାଇ ଫ୍ଲେମ୍ରେ ଏକା ମୁଇଁ ଇତାକେ ଟିକେ ଭାଜି ଦଉଛେଁ। ଏବେ ଇଥିରେ ପକାମି ଟିକେ ଯାକର୍ ନୁନ୍, ଆଉ ଇତାକେ ଫେର୍ ଥରେ ଭାଜବାର୍ ଷ୍ଟାର୍ଟ କର୍ମି ଆଉ ଗ୍ୟାସଟାକେ ସିମ୍ କରିଦେମି। ଏବେ ଇଥିରେ ପକଉଛେଁ ସସ୍। ପହେଲା ପକାଲି ସୋୟା ସସ୍, ତାପରେ ଚିଲି ସସ୍, ତାପରେ ଟମାଟୋ ସସ୍, ଆଉ ଟିକେ ପକେଇଛେଁ ଭିନେଗାର ବି ମୁଇଁ ପକେଇଛେଁ। ଆଉ ଇତାକେ ଟିକେ ଗୁଲେଇ ଦେଲି। ଇଟା ଦେଖୁନ୍, ମୋର୍ ଚାଉମିନ୍ କେନ୍ତା ମସ୍ତ ଆକାରେ ବାହାରୁଛେ। ତ ଏବେ ଇତାକେ ଇଥିରେ ପକେଇଦେମା। ଚାଉମିନ୍ ପକେଇ ସାରିଲିନ, ଏବେ ଇଥିରେ ଟିକେ ମସଲା ଏଡ୍ କର୍ମା। ମସଲା ବେଲେ ମୁଇଁ କିଛି ବି ଇଥିରେ ଏକ୍ସଟ୍ରା ମସଲା ନାଇଁ ପକାବାର୍। ଚାଉମିନ୍ର ମେନ୍ ହଉଛେ ଗୋଲମରିଚ ଗୁଣ୍ଡ, ଆଉ ଇଥିରେ ପକାମି ଟିକେ ମ୍ୟାଗିର ମ୍ୟାଜିକ୍ ମସଲା। ଏତ୍କିନ ମସଲା ମୁଇଁ ପକାମି। ଇଟାକେ ବେଶୀ ଯାତ୍ରା ମୁଇଁ ନି କରବାର୍, କେନ୍ ମିଟ୍ ମସଲା, କେନ୍ ଜିରା ଗୁଣ୍ଡ, ଧନିଆ ଗୁଣ୍ଡ, ଇଥି କିଛି ନାଇଁ ପଡ଼େ। ପଡ଼ଲେ ସେଟା ପୁରା ବିଲକୁଲ ବି ଭଲ୍ ନାଇଁ ଲାଗେ। ଅଧା ଲୋକ୍ କାଁ କରସନ୍, ଷ୍ଟାର୍ଟିଂରେ ସୁରଷୋ କି ଜିରା ପରଜିସନ୍, ବିଲକୁଲ ବି ନାଇଁ। ଇଟା ମୁଇଁ ହୋଟେଲ ଷ୍ଟାଇଲର ପୁରା ବନଉଛେଁ। ଆଉ ପୁରା ପ୍ଲେନ୍ ସିମ୍ପଲ୍ ରହେବା, ଖାଲି ସସ୍ ମାନେ ପଡ଼ବା ଆଉ ଲୁଣ ଆଉ ଯେ ଗୋଲମରିଚ ଗୁଣ୍ଡ ପଡ଼ବା, ଏକ୍ସଟ୍ରା ମସଲା କିଛି ବି ନାଇଁ ପଡ଼େ। ଆପଣ ଚାହିଁବେ ତ ଚାଉମିନର ଯେନ୍ ମସଲା ପଡ଼ସି ସେଟା ପକେଇ ପାରବେ, ମୋର୍ ନେ ନାଇଁ ଥାଏ, ହେଥିର୍ ଲାଗି ମୁଇଁ ମ୍ୟାଗି ମସଲା ପକାଲି। ଏଟାକେ ଏବେ ହାଇରେ ଟିକେ ଅନ୍ କରିକିନା ଭଲସେ ଭାଜି ଦେବେ, ଯେନ୍ତାକି ସବୁ ମସଲା ଆଉ ପନିପରିବା ଇତାର୍ ସାଙ୍ଗେ ମିଶିଯିବା। ଦେଖୁନ୍, ହେଇଗଲା ରେଡି ଆମର୍ ଭେଜ୍ ଚାଉମିନ। ଦେଖିପାରୁଥିବେ, କେନ୍ତା ମସ୍ତ ଆକାରେ ପୁରା ହୋଟେଲ ବାଗିର୍ ଦିଶୁଛେ କି ନାଇଁ। ଇଥିରେ ପକେଇଦେଲି ମୁଇଁ ଯେନ୍ ଥିସି ନା ପିଆଜର ଶାଗ୍, ସେଟାକେ ସାନ୍ ସାନ୍ ପିସ୍ କରି କରି କାଟିକିରି ଇଥିରେ ମୁଇଁ ପକେଇ ଦଉଛେଁ ଗାର୍ନିସିଂ ଲାଗି। ଏନ୍ତା ସବୁ ଦେଶୀ ବିଦେଶୀ ଖାନା ଆଉ ଯେ ଭ୍ଲଗିଂ ଦେଖବାର୍ ଲାଗି ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍କେ ଯେନ୍ ମାନେ ବି ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ଟେ କରିଦେବେ। ମୁଲୁ ଶେଷ ମୋର୍ ଭିଡ଼ିଓ ଦେଖିଲେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ।